Hello friend, good morning. Welcome to my new channel and new vlog ରେ ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ। ତ ମ୍ୟାଡ଼ାମ୍ ଯାଇଛନ୍ ମଡ଼ା ତୁଲି, ଅମୃତ ମଡ଼ା। ତ ନନୀକେ ଇଟା ଧରିଛେଁ। ଚିନି ରେଖା, ଥଣ୍ଡା ହେଇଯାଇଛେ ନାଇଁ ବେଟା? ତ ଆଜିର୍ ଭ୍ଲଗ୍‌ରେ ଅମୃତ ମଡ଼ାର ଉପକାରିତା କାଁ କାଣା, କେନ୍ କେନ୍ ରୁଗୀମାନେ ଖେଇ ପାରବାର୍ କଥା, କେନ୍ କେନ୍ ରୁଗୀ ନି ଖେଇ ପାରବାର୍ କଥା, ତାପରେ ସେଥିରେ କେନ୍ କେନ୍ ଭିଟାମିନ୍ ରହୁଛେ, ତାର ଔଷଧୀୟ ଗୁଣ କାଁ କାଣା ଅଛେ, ସେଟା ଆପଣମାନକେ ବତାମି। ତ ମ୍ୟାଡ଼ାମ୍ ଆସିଗଲେ, ଇହାଦେ ମଡ଼ା କାଟବେ। ତ ଚାଲୁନ୍, ସେଟା ଦେଖାମି। ମଡ଼ା ତୁଲି ଆନ୍ଲା ପରେ ଉପର୍‌କେ ଭଲ୍ କରି ଧୁଇ ଦଉଛନ୍, କାଏଁ କରି ବଏଲେ ମଇଲା ମଇଲି ଲାଗିଥିସି। ତ ମଡ଼ାକେ ଚାଁଛି ଚୁଁଛା ସାର୍ଲା ପରେ, କାଟ୍ଲା ପରେ ଇଟାକେ ନି ଧୁଇବାର୍ କଥା। ଧୁଇ ଦେଲେ କାଣା ହେସି କି ଇଥିରେ ଗୁଟେ ପାପାଇନ୍ ବୋଲି ଏନ୍ଜାଇମ୍‌ଟେ ଥିସି, ଯିଏ କି ହଜମ୍ ଶକ୍ତିକେ ବଢ଼ାସି, ଯେନ୍ ମାନକର୍ ହଜମ୍ ଶକ୍ତି କମ୍ ଥିସି। ତ ଇଟାକେ ଧୁଇ ଦେଲେ ନଷ୍ଟ ହେଇ ଆର୍ ବି ଯେନ୍ ଭିଟାମିନ୍ ମାନେ ଥିସି, ସେଟା ସବୁ ନଷ୍ଟ ହେଇଯାଏସି। ଆମେ ତ ଇଟାକେ ଆମେ ଦୁଇ ପ୍ରକାର୍ ଖାଏସୁଁ, ଗୁଟେ ପାଚ୍ଲାଟା ଖାଏସୁଁ ଆର୍ ଗୁଟେ କଞ୍ଚାଟାକେ ତରକାରୀ କରିକିରି ଖାଏସୁଁ। ପାଚ୍ଲା ଆରୁ କଞ୍ଚା ଭିତରେ ବହୁତ ଫରକ୍ ଅଛେ। ଯଦି ପାଚ୍ଲା ଅମୃତ ମଡ଼ାରେ 57 ମିଲିଗ୍ରାମ୍ ଭିଟାମିନ୍ ସି ରହେସି ଆର୍ କଞ୍ଚାରେ 12 ମିଲିଗ୍ରାମ୍ ଭିଟାମିନ୍ ସି ରହେସି। ତାର୍ ସାଙ୍ଗେ ଏଥିରେ B1, B2 ଦୁଇଥିରେ, କଞ୍ଚାଥି ଆର୍ ପାଚ୍ଲାଥି ସମାନ ସମାନ ରହେସି। 17 ମିଲିଗ୍ରାମ୍ କାଲସିୟମ୍ ରହେସି ପାଚ୍ଲାଥି ଆରୁ କଞ୍ଚାଥି ରହେସି 28 ମିଲିଗ୍ରାମ୍ କାଲସିୟମ୍। ପାଚ୍ଲାଥି 13 ମିଲିଗ୍ରାମ୍ ଫସ୍ଫରସ୍ ରହେସି ଆଉ କଞ୍ଚାଥି 40 ମିଲିଗ୍ରାମ୍ ଫସ୍ଫରସ୍ ରହେସି। 100 ଗ୍ରାମ୍ ପାଚ୍ଲା ଅମୃତ ମଡ଼ାରେ 0.5 ମିଲିଗ୍ରାମ୍ ଆଇରନ୍ ରହେସି ଆରୁ କଞ୍ଚାଥି 0.9 ମିଲିଗ୍ରାମ୍ ଆଇରନ୍ ରହେସି। ପାଚ୍ଲାଥି 69 ମିଲିଗ୍ରାମ୍ ପଟାସିୟମ୍ ରହେସି ଆର୍ କଞ୍ଚାଥି 216 ମିଲିଗ୍ରାମ୍ ପଟାସିୟମ୍ ରହେସି। ଇଟା ସବୁ ଇ ଭିଟାମିନ୍ ମାନେ ରହେସି। ତ ଇଟା ଧୁଇ ଦେଲେ କାଣା ହେସି, ଭିଟାମିନ୍ ମାନେ ସବୁ ନଷ୍ଟ ହେଇଯାଏସି। ଆରୁ ଏଥିରେ ତାର୍ ସାଙ୍ଗେ ଗାଜର୍ ଆରୁ ଆଲୁ ବି ଟିକେ ଟିକେ ମିଶେଇ ଦଉଛନ୍, ଯେନ୍ଟାକି ତରକାରୀ ହେଇଯିବା। ତ ମଡ଼ାକେ ସିଝା ହେଲା ପରେ ଏଥିରେ ଯେନ୍ ପାଏନ୍ ଅଗ୍ଲି ଯିବା, ମଡ଼ା ସିଝି ସାରିଲା ପରେ ସେ ପାଏନ୍‌କେ ଫେର୍ ହିଁ ସେ ତରକାରୀରେ ରାନ୍ଧ୍ଲା ବେଲେ ସେଟା ଦିଆହେବା। କାଏଁଥିର୍ ଲାଗି କି ଯେନ୍ ଭିଟାମିନ୍ ଆରୁ ଯେନ୍ ପାପାଇନ୍ ଏନ୍ଜାଇମ୍ ଥିବା, ତ ସେଟାକେ ଫିକି ଦେଲେ ଆରୁ ନି ମିଲିନ, ତ ସେଟାକେ ସେତି ଦେଲେ କାଣା ହେବା, ଫେର୍ ସେଟା ମିଲବା। ତ ଇଆଡ଼େ ମଡ଼ା କାଟ୍ଲା ବେଲେ ରେଶମା ଆରୁ ଚୁନି ଖେଲୁଥିଲେ, ତ ରେଶମା ବଟଲ୍ ଖାଇମି ବୋଲି କାନ୍ଦୁଥିଲା। ସେ ମୋର୍ ବୋହୁ ଆସ୍ଲେ ଆରୁ ଫୁଲି ଆନି ଦେଇଛନ୍। ତ ବଟଲ୍ ଥଣ୍ଡା ହେଇଛେ କିନି, ବଟଲ୍ ଖାଇଲେ ଆର୍ ଥଣ୍ଡା ହେଇଯିବା ବୋଲି ଇଟା ଫୁଲି ଦଉଛନ୍। ତ ଆମର୍ ରନ୍ଧା ଘରଟା ଅନ୍ଧାର୍ ଦିସ୍ସି, କାଏଁଥିର୍ ଲାଗି ବଏଲେ ସେନ ଉଖିଆ ଫୁଖିଆ କିଛି ନିନ। ଇଟା ଭାଜ୍ଲା ବେଲେ ମସଲା ଦେଇକିରି ଭାଜିଛନ୍, ତାପରେ ପାତଲ୍ଘଣ୍ଟା ଦେଇଛନ୍, ଆର୍ ଯେନ୍ଟା ସିଝା ହେଇଥିଲା ଇଟା ଭାଜି ଦଉଛନ୍। ଭାଜ୍ଲା ପରେ ଇହାଦେ ହେଇଗଲେ, ଯେନ୍ ପାଏନ୍, ଗରମ୍ ପାଏନ୍ ରଖା ହେଇଥିଲା, ସେ ପାଏନ୍‌କେ ହିଁ ହେଟା ଦଉଛନ୍, ଦେଖି ଦେଖୁନ୍। ଅମୃତମଡ଼ାକେ ରକ୍ତ ବଢ଼ାବାର୍ ଲାଗି ତରକାରୀ କରି ଖେଇ ପାରବେ, ଡାଇବେଟିସ୍ ପେସେଣ୍ଟ ଖେଇ ପାରବା, ଯେନ୍ ମାନକର୍ ମେଦ ବୃଦ୍ଧି ହଉଥିସି ସେମାନେ ଖେଇ ପାରବେ, ଯେନ୍ ମାନକର୍ ପେଟ୍‌ର ଗ୍ୟାଷ୍ଟ୍ରିକ୍ ଏସିଡ୍ ହଉଥିସି ସେମାନେ ଖେଇ ପାରବେ। ଅମୃତମଡ଼ା ପତର୍‌ର ରସ୍‌କେ ସକାଲେ ରାତି ଗୁଟେ ଗୁଟେ ଚାମୁଚ୍ 3 ଦିନ୍ ଖାଏଲେ ଡେଙ୍ଗୁ ଜର୍ ଭଲ୍ ହେସି। ଅମୃତମଡ଼ା ଗଛର୍ ଚେର୍‌କେ 20 ଗ୍ରାମ୍ ଲେଖା ଶିଲ୍‌ରେ ଚିକନ୍ କରିକିରି ବାଟିକରି 150 ଗ୍ରାମ୍ ପାଏନ୍ ସାଙ୍ଗେ ମିଶେଇକିରି ଯଦି ସକାଲେ ଆରୁ ରାତିରେ ଖାଲି ପେଟ୍‌ରେ କିଛି ଦିନ୍ ଖାଏଲେ କିଡନୀ ପଥରି ତରଲି କରି ବାହାରି ଯାଏସି। ଅମୃତମଡ଼ା ରସ୍ ବା ଅମୃତମଡ଼ା ଗୁରସ୍‌କେ ଗୁଟେ ଚାମୁଚ୍ ଚିନିରେ 5ରୁ 10 ବୁନ୍ଧା ଲେଖା ମିଶେଇକିରି ଯଦି ଖେଇ ସାର୍ଲା ପରେ ଚାବି ଚାବି ଖାଏବେ ବଏଲେ ଏଥିରେ କାଣା ହେସି, ହଜମ୍ ଶକ୍ତି ବଢ଼୍ସି। ତାର୍ ସାଙ୍ଗେ ଇଟାକେ ଜଣ୍ଡିସ୍ ପେସେଣ୍ଟ ବି ଖେଇ ପାରବା, ଯେନ୍ ମାନକର୍ ହଜମ୍ ଶକ୍ତି କମି କମି ଯାଉଥିସି, ସେମାନେ ଇଟାକେ ଆରାମସେ ଖେଇ ପାରବେ। ବିଭିନ୍ନ ପ୍ରକାର ଚର୍ମ ରୋଗରେ, କାଛୁ କୁଣ୍ଡିଆ, ଯାଦୁ, ବିଞ୍ଛି, ବ୍ରଣ ଯେନ୍ ଜାଗା ମାନକେ ହେଇଥିବା, ସେ ଜାଗାରେ ଇଟା ଲେପ୍ ଦେଲେ ତାର୍ ରସ୍‌କେ କାଣା ହେସି କି ଧୀରେ ଧୀରେ ଇ କମି ଯାଏସି। ଅମୃତମଣ୍ଡା ଖାଇବାର୍ ଦ୍ୱାରା ଏଥିରେ ପ୍ରଚୁର ମାତ୍ରାରେ ଭିଟାମିନ୍ A ଥିସି, ତ ସେଥିର୍ ଲାଗି ଅନ୍ଧାରକଣା ରୋଗ୍ ବି ଠିକ୍ ହେଇପାରସି। ତାର୍ ସାଙ୍ଗେ ଦାଁତ୍କେ ମଜବୁତ୍ କରିପାରସି, କ୍ୟାଲସିୟମ୍ ଥିସି ଇଏ। ତ ଆମେ ଏନ୍ତା ଏଖା ମଣ୍ଡା ତରକାରୀ ରାନ୍ଧସୁଁ। ତ ଆପଣମାନକର୍ ଘରେ କେନ୍ତା ରନ୍ଧା ହେସି, ସେଟା ବତାବେ। ତ କମେଣ୍ଟ କରିକିରି କହେବେ କି ତରକାରୀ କେନ୍ତା ରନ୍ଧା ହେଲା। ତ ଯଦି ଭିଡ଼ିଓ ଭଲ୍ ଲାଗଲା ବଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ, ତାର୍ ସାଙ୍ଗେ ସାଙ୍ଗେ ବେଲ୍ ଘଣ୍ଟିକେ ଦବେଇ ଦେବେ। ଆର୍ ଯେନ୍ଟା ମୁଇଁ ନୂଆ ନୂଆ ଭିଡ଼ିଓ ଅପଲୋଡ଼ କରମି, ସେଟା ଆପଣମାନକର୍ ନିକେ ଆଗେ ପହଞ୍ଚି ପାରବା। ତ ଭିଡ଼ିଓକେ ଇନ ଏଣ୍ଡ କର୍ମା। ଜୁହାର, ନମସ୍କାର, ଜୟ ମା ସମଲେଇ। Bye bye.